ଜୁହାର, ଜୟ ମା ସନ୍ତୋଷୀ। ମୁଇଁ ତ ବହୁତ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଉ ଇ କୋରୋନା ଟାଇମ୍ରେ ତ ଦେଖୁଛନ୍, ଘରୁ କାହିଁ ବାହାରି ନାଇଁ ହେବାର୍। ଅବଶ୍ୟ ଇହାଦେ ଲକଡାଉନ୍ ଉଠି ବସଲାନ, ଯେନ୍ ଆଡ଼କେ ଯିବି ଯାଇ ଆସି ହଉଛେ, ଫିର୍ ବି ବେଶୀ ଘରେ ରହୁନ୍, ସେଫ୍ଲି ରହୁନ୍। ତ ଇହାଦେ ଏଟା ଟାଇମ୍ ହଉଛେ, ଏଟା ସକାଲର 10 ବାଜିଛେ। ଟିଫିନ୍ ପତର୍ ରନ୍ଧାବଢ଼ା ବି ମୁଇଁ ସବୁ ସାରିଦେଲିନ। ଆଉ ଦେଖୁନ୍, ଏଟା ବାବୁ ଟିକେ ଶୁଇଛେ। ତ ବାବୁ ଟିକେ ଶୁଇଛେ, ତ ସେଥିର୍ ଲାଗି ମୁଇଁ ଭାବୁଛେଁ, ମୋର୍ ଯେନ୍ ପୁରୁଣା ସମ୍ବଲପୁରୀ ଡ୍ରେସ୍ ଅଛେ, ସେଟାକେ କାଟି କୁଟା କରି ବାବୁ ଲାଗି କିଛି ବନାମି ବୋଲି। ଚେଷ୍ଟା କରମି ଟିକେ ବନାବାର୍ ଲାଗି, ମାନେ ସାର୍ଟ ସୁଟା ଯେନ୍ଟା ବି ହଉ। କେନ୍ତା ହେଇଛେ, କାଣା ହେଇଛେ, ଆପଣ କମେଣ୍ଟରେ ବତାବେ। ତ ମୁଇଁ କେନ୍ତା କରି ବନାମି ତାର୍ ଡ୍ରେସ୍, ଆପଣମାନଙ୍କୁ ବି ସେଥିର୍ ଭିଡ଼ିଓଟା ସେୟାର କରିଦେମି, ଦେଖିବେ, ବତାବେ କେନ୍ତା କାଣା ହେଇଛେ ଯେ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗୁଛେ ତ ପ୍ଲିଜ୍ ଲାଇକ୍, ସେୟାର କରିଦେବେ। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଠିକ୍ ଅଛେ, ଚାଲୁନ୍ ଦେଖମା ଡ୍ରେସ୍ ବନାବାରଟା। ଆଗରୁ ମୁଇଁ କପଡ଼ା କୁପଡ଼ି କାଟି ଦେଇଥିଲିନ, ତ ସେଥିର୍ ଲାଗି ମୁଇଁ ସେଥିର୍ ଭିଡ଼ିଓ ବନେଇ ନାଇଁ ପାରି। ଡାଇରେକ୍ଟ ଏଟା ସିଲାବାର ଭିଡ଼ିଓ ବନଉଛେଁ, ଦେଖୁନ୍। ହଁ, ଚାଲ୍। ଆକ୍ଚୁଆଲି ମୁଇଁ ସବୁ ଭିଡ଼ିଓ ବନାମି ବୋଲି ଭାବୁଥିଲି, ମାନେ କାଟବାରଟା ନୁ ନେଇକରି ପୁରା ପାଇପିଂ ଦେବାରଟା ସବୁ ସବୁ ବୋଲି ଭାବୁଥିଲି, ବଟ୍ କାଣା କରମି, ସୁଟ୍ ହିଁ ନାଇଁ ହେଲା। ଜଲ୍ଦିର ଚକ୍କରରେ ସବୁ ଭିଡ଼ିଓ ବନେଇ ନାଇଁ ପାରଲି। ଯେନ୍ କେତେଟା ଭିଡ଼ିଓ ବନେଇ ପାରିଛେଁ, ସେଟାକେ ହିଁ ଦେଇଛେଁ। ଆଉ ଲାଷ୍ଟରେ ଦେଖବେ, ଲାଷ୍ଟ ପିକ୍ ସେୟାର କରିଛେଁ, ଦେଖବେ କେନ୍ତା ହେଇଛେ ଯେ ଆର୍ ବତାବେ। ଦେଖୁନ୍, ମୁଇଁ ଲାଷ୍ଟ ବନେଇ ସାରିକି ଆର ଦିନ ଏକା ଏଣ୍ଡ କରିଛେଁ। ଗୁଟେ ଦିନ ନାଇଁ ସାରି ପାରଲି, ବାବୁ ଉଠି ପଡ଼ଲା ତ ଆର ଦିନ ହିଁ କମ୍ପ୍ଲିଟ୍ କଲି। ତ ଇଟା ଦେଖବେ ଆଉ କହେବେ କେନ୍ତା ହେଇଛେ ଯେ। ଗୁଟେ ଡ୍ରେସ୍କେ ଦେଖିକରି ଏକା ବନେଇଛେଁ, ସେଟା ବି ଦେଇଛେଁ ଫଟୋରେ, ଲାଷ୍ଟକେ ଦେଖବେ। ଆଉ ଯଦି ଇ ଭିଡ଼ିଓଟା ଭଲ୍ ଲାଗୁଛେ ତ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ କେନ୍ତା ହେଇଛେ, କାଣା ହେଇଛେ, କମେଣ୍ଟରେ ବତାବେ। ଯଦି ଭଲ୍ ହେଇଛେ ବେଲେ ବି ବତାବେ, ଆଉ ଖରାପ୍ ହେଇଛେ ବେଲେ ବି କମେଣ୍ଟରେ ବତାବେ। ଇ ବ୍ଲଗ୍ଟା ଏତ୍କିରେ ହିଁ ଷ୍ଟପ୍ କରୁଛେଁ। ଜୁହାର।